ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଲାଲି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ YouTube channel GM all type ଭ୍ଲଗ୍‌କେ। ଆଇଜ୍ ଆମେ ଆସିଛୁ ଛତିଶଗଡ଼ର କିଷାନପୁର ଲିଙ୍ଗରାଜ ଶିବଲିଙ୍ଗ ଦର୍ଶନ କରବାକେ। ମହୁଲ ଗଛ୍ ତଲେ ଶିବଲିଙ୍ଗ ଉତ୍ପତ୍ତି ହୋଇଛନ୍। ଭକ୍ତମାନେ ବିଶ୍ୱାସ କରୁଛନ୍ ଯେ ଇଠାନର୍ ମାଏଟ୍ ପାଏନ୍ ମାଖଲେ ଦୁଃଖ ଦୂର୍ ହେଉଛେ ବୋଲି। ଆରୁ ଭକ୍ତମାନକର୍ ଇଠାନେ ଖୁବ୍ ଭିଡ଼୍ ଦେଖବାକେ ମିଲୁଛେ। ଆମେ ବି ବହୁତ୍ ଦୂର୍ନୁ ଦର୍ଶନ କରବାକେ ଆସିଛୁଁ ସେ ଜାଗାକେ। ତ ଚାଲ, ସେ ସବୁ ମୁଇଁ ଆପଣମାନକେ ଦେଖାମି। ଆମର୍ ଇ ଛୋଟିଆ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ ଆରୁ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଏ ମା, ଏଇଟା ଧର, ଏଟା ମୁଁ ଖୋଲିଦେବି, ଦେ। ଭଗବାନ କି ଜୟ। ୟାର ଖୁସି।